ଜୟ ମା ସମଲେଶ୍ୱରୀ, ସମକୁ ରଖିତ ଭଲ୍ କରି। ତ ଫ୍ରେଣ୍ଡସ୍, ମୁଇଁ ଆଜିରା ଦେଖାମି ଆମର୍ ଗାଁର ଖେତ୍ ଖଲା, ଆମର୍ ଗାଁ ଗହଲିର ଖେତ୍ ଖଲା କେନ୍ତା ଥିସି ଯେ ଟିକେ ଦେଖୁନ୍। ତ ଆଜି ମୁଇଁ ତ ବଲାଙ୍ଗୀରରୁ ଆସିଛେ, ମୁହଁ କାନ୍ କେନ୍ତା ଦିଶୁଛେ ଦେଖୁଥିବେ ଟିକେ। ପହଲା ମୁଇଁ ଆପଣମାନଙ୍କୁ ଦେଖାମି, ଗୋଟେ ପାଲ ଭୂତଟେ ଦେଖାମି, ଦେଖୁନ୍, ପୁରା ଭୂତଟେ ଦେଖାମି। ସେଟା ଦେଖୁଛନ୍? ସେଟା। ଦେଖୁନ୍, ଗୋଟେ କେନ୍ତା ପାଲ ଭୂତଟେ ଦେଖୁଛେ ଆପଣମାନଙ୍କୁ। କେନ୍ତା ଦିଶୁଛେ ଗୋଟେ ଦେଖୁନ୍, ଯେ ହେଲେ ବି ଡରିଯିବା। ଏଟା ଯେନ୍ ପକ୍ଷୀ ମାନେ ହେଲା କି ପଶୁ ମାନେ ହେଲା, ସେମାନେ ଆସିକରି ଚାଷ ବାସ କେ ନଷ୍ଟ କରିଦେସନ୍, ସେଥିର୍ ଲାଗି ଜିନିଷଟା କରାହେସି। ଲୋକମାନେ ବସିଛନ୍, ଟିକେ ଦେଖାମି, ଦେଖୁଥିବେ କେନ୍ତା ଉଡ଼ିଯିବେ ଯେ। ହଁ। ହେର୍, ହେ, କେନ୍ତା ଉଡୁଛନ୍ ବଗମାନେ ଦେଖୁଛନ୍। ସବ୍ ଉଡ଼ିଗଲେ। ଇଟା କପା ଆଁଟ୍ଟେ ଅଛେ ଇଟା, ଇଟା ନି ସେ ଆମର୍ଟା କିନ୍ତୁ, ହେଲେ କେନ୍ତା ମସ୍ତ ଫଲ୍ ଧରିଛେ ଦେଖୁନ୍। ଇଟା ପାତଲ୍ ଅଛେ ସିନା, ହେଲେ ଭଲ୍ ଫଲ୍ ଧରିଛେ। ଦେଖୁନ୍, କପା ଆଁଟ୍ଟେ ଇଟା ଅଛେ ଇଟା। ବେଶୀ ବଡ଼୍ ବଡ଼୍ ନାଇଁ ନ, ଛୋଟ୍ ଛୋଟ୍ ଅଛେ, ବଟ୍ ଫଲ୍ ମାନେ ଭଲ୍ ଧରିଛେ। ଆପଣମାନକେ ଏନ୍ତା ଗୁଟେ ଜାଗାଟେ ଦେଖାବାର୍ ଲାଗି ଚାହୁଁଛେ, ଯେନ୍ଟା କି ଗଦଗଦ ବୋଲି କହେସନ୍, ଆମର୍ ଗାଁରେ ଅଛେ, ଆଉ ସେଟା ଜଙ୍ଗଲ ଭିତରେ ଅଛେ। ସେ ଜଙ୍ଗଲ ଭିତରେ ଗଦଗଦ ଆପଣମାନକେ ଦେଖାମି, କେନ୍ତା ଗୁଟେ ମସ୍ତ ଭ୍ୟୁଟେ, ମାନେ ଭଲ୍ ସୁନ୍ଦର, ବହୁତ ଭଲ୍ ଲାଗ୍ସି। ସେ ଜାଗାକେ ଯିଏ ଗଲେ ବି ଖୁସି ହେଇଯିବା। ସେନ ପାଏନ୍ ବି ଝରୁଥିସି, ସବୁବେଳେ ପଡୁଥିସି, କିନ୍ତୁ ଖରା ମାସେ ନାଇଁ ପଡେ। ଏଟା ଡିସେମ୍ବର କିମ୍ବା ଜାନୁଆରୀ ତକ୍ ବି ସେଥିରେ ପାଏନ୍ ବନ୍ଦ ନାଇଁ ହୁଏ। ଆପଣମାନଙ୍କୁ ଦେଖାମି ସେ ଜିନିଷଟା, ଟିକେ ଭିଡିଓକେ ଟିକେ ଦେଖୁନ୍। ସବୁ ଲେହଡ଼ି ବି ଜଗା ହେଇଛେ, ଦେଖୁନ୍, କାନ୍ଧୁଲ କହେସନ୍ ଯେନ୍ଟାକି। ଦେଖୁନ୍, ଏଟା ପାହାଡ଼ ଲାଗିକରି ଅଛେ। ଦେଖୁନ୍, ମିଟୁ ମାନେ କେନ୍ତା ଗଗଉଛନ୍। ସବ୍ ପଲେଇ ଗଲେ, ଉଡ଼ିଗଲେ। ସିଆଡ଼େ ଉଡୁଛନ୍, ସିଆଡ଼େ। ଏଟା ଗୁଟେ ବୁଢ଼ା ବରଗଛ୍ ଅଛେ, ବରଗଛ୍ ଟେ ଯେନ୍ଟା କି ଏଟାକେ କହେସନ୍ କାଣା କି ବଡ୍ଡି ବୋଲି କହେସନ୍ ଆମର୍ ଭାଷାରେ। ଏଥିକେ ଚେରେ ମାନେ ବି ବହୁତ ଆଏସନ୍, ଯେନ୍ଟା କି ହରଲ୍, ଗୋରୁ, କାକଣା ମାନେ ଆଏସନ୍ ଏଟା ମାନେ। ତାପରେ ବାଦୁଡ଼ି ବି ଆଏସି। ତ ଲୋକ୍ ମାନେ ଜାଲ୍ ଜୁଲା ବି ବେବହାର୍ ବି କରିଥିସନ୍ ଇ ଜାଗାରେ। ଜଙ୍ଗଲ ଭିତରେ, ଜଙ୍ଗଲ ଭିତରେ ଦେଖୁଛନ୍, ଇ ଜଙ୍ଗଲ ଭିତରେ ଅଛେ ସେ ଗଦଗଦଟା। ଦେଖିଯିମା ଟିକେ, ସନ୍ଧ୍ୟା ହେଇଯାଉଛେ ନା ଆଜିକା। ଫ୍ରେଣ୍ଡସ୍, ଇଟା ହେଲା ସେ ଗଦଗଦ। ଦେଖୁନ୍, ଯେନ୍ଟା କି ଇଟା ପାଣି ଅଛେ ଦେଖୁନ୍, ତ ପାଣିଟା ଇଟା ବହୁତ ହେଇସି, ଟିକେ କମି ଗଲାନ ପାଣିଟା, ବର୍ଷା ହେଲେ ବହୁତ ଇ ଜାଗାରେ ବୋହିସି। ଦେଖୁନ୍, କେନ୍ତା ଜାଗାରେ ଉତରିବାର ପଡୁଛି। ଇଟା ନାଲି ଯାଇଛେ, ତ ସେ ପଥର ନକେ ଯିବାର ପଡବା। ଦେଖୁନ୍, ଇଟା ଟିକେ ଡେଞ୍ଜର ଅଛେ ଉତରିବାଟା। ଦେଖୁଛନ୍, ଇଟା ପାଣି ଆସୁଛେ ଇଆଡ଼ନୁ, ଇଟା ପାଣି ଆସୁଛେ, ଇଟା ଗଦଗଦ ବୋଲି କହେସନ୍। ସେ ଜାଗାରେ ତ କି ଗୁଟେ ଏଟା ମାଛ ରୁପିଛେ, ମାଛର ଲାଗି। ଦେଖୁନ୍, ଏଟା ସେଠି ଏଟା ଦେଖିପାରୁଥିବେ, ଏଟା ପାଣି ଆସୁଛେ ନା, କେନ୍ତା ମସ୍ତ ଭ୍ୟୁ ଦେଖାଯାଉଛି। ଏଟା ପାଣି ମାନେ ଦେଖୁଛନ୍, ସେ ଏଟା ଯାଇକରି ସେ ଗୁଟେ ନଦୀଟେ ଅଛେ, ସେ ନଦୀରେ ପଡ଼ିଛେ, ଆଉ ସେ ନଦୀଟା ହେଇକରି ବୋହି ଯାଇଛେ, ବହୁତ ଦୂର ଆଗେ ଯାଇଛେ। ଫ୍ରେଣ୍ଡ, ଏତ୍କି ଥିସି ଆଜିର୍ ଭିଡିଓ। ତ ଫାଇନାଲି ତ ଏଟା ମୁଇଁ ଭୁଲକି ଭୁଲକା କରି ଧର ସକଲ ବାହାରଲି ଜଙ୍ଗଲ ଭିତରରୁ। ତ ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ଏ ଭିଡିଓକେ ଟିକେ ଲାଇକ୍ କରିଦେବେ, ଆଉ ଇନଷ୍ଟାଗ୍ରାମ ଆଉ ଫେସବୁକ୍ରେ ଦେଖୁଛନ୍ ବୋଇଲେ ଫଲୋ କରିଦେବେ, ଆଉ ଯଦି ଆପଣମାନେ ୟୁଟ୍ୟୁବରେ ଦେଖୁଛନ୍ ହେଲେ ଗାଉଁଲି ମହକ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଜୁହାର।